ଆଜିର ଆପଣମାନଙ୍କର ଲାଗିରି ଆଉ ଗୁଟେ ବହୁତ ବଢ଼ିଆ ଅପଡେଟ୍ ନେଇଛେଁ, ଯେନ୍ଟାକି ଆପଣମାନଙ୍କର ପାଖେ ଯଦି ରାସନ କାର୍ଡ ନାଇନ, ତାର ସାଙ୍ଗେ ସାଙ୍ଗେ ଆପଣମାନେ ଏତ୍କି ଦିନ ତକ୍ ଯଦି ପ୍ରଧାନମନ୍ତ୍ରୀ ଆବାସ ଯୋଜନା ଅଧୀନରେ ଘର ନାଇଁ ପାଇବାର ଥିଲେ ବେଲେ, ତାର ସାଙ୍ଗେ ସାଙ୍ଗେ ଯେନ୍ମାନେ ପିଏମ୍ କିଷାନ ଯୋଜନା କିମ୍ବା କାଲିଆ ଯୋଜନା ଅଧୀନରେ ଯଦି ଟଙ୍କା ନାଇଁ ପାଇବାର ବେଲେ, ଆପଣମାନେ ଇନୁ ଆଡ଼କେ ସବୁ ଜିନିଷର ସୁବିଧା ପାଇପାରବେ, ଯେନ୍ଟାକି ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆପଣମାନଙ୍କର ଲାଗିରି ବହୁତ ବଢ଼ିଆ ଗୁଟେ ସୁବର୍ଣ୍ଣ ସୁଯୋଗ ନେଇଛନ୍। ଯେନ୍ମାନଙ୍କରଟା ଯାହା ବି ଅସୁବିଧା ରହିଛେ, ଯଦି ଆପଣଙ୍କର ପାଖେ ରାସନ କାର୍ଡ ନାଇନ କିମ୍ବା ଆପଣମାନେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଅଧୀନରେ ଘର ନାଇଁ ପାଇବାର କିମ୍ବା କାଲିଆ ଯୋଜନା ଅଧୀନରେ ଆପଣମାନେ ଟଙ୍କା ନାଇଁ ପାଇବାର, ତାର ସାଙ୍ଗେ ସାଙ୍ଗେ ପିଏମ୍ କିଷାନ ଯୋଜନା ଅଧୀନରେ ଆପଣମାନେ ଯଦି ଟଙ୍କା ନାଇଁ ପାଇବାର, ଆପଣଙ୍କରଟା ଯାହା ବି ଅସୁବିଧା ରହିଛେ, ସବୁ ଅସୁବିଧାର ଆପଣ ସମାଧାନ କରିପାରବେ, ଯେନ୍ଟାକି ମାନ୍ୟବର ମୁଖ୍ୟମନ୍ତ୍ରୀ ଆପଣମାନଙ୍କର ଲାଗି ଗୁଟେ ଖୁସି ଖବର ନେଇଛନ୍। ସେଥିର୍ଲାଗି ଆପଣମାନଙ୍କୁ ଅନଲାଇନ୍ ମାଧ୍ୟମରେ ଆବେଦନ କରବାର୍କେ ପଡ଼ବା, ଯେନ୍ଟାକି ଅନଲାଇନ୍ ମାଧ୍ୟମରେ ଆବେଦନ କରବାର ପ୍ରକ୍ରିୟା ବି ବହୁତ ସହଜ ଏ, ଯେନ୍ଟାକି ଆପଣଙ୍କର ମୋବାଇଲରେ ଆପଣମାନେ କରିପାରବେ। ତାହେଲେ ଆପଣମାନେ କେନ୍ତା କରି ଇ ଆବେଦନ କରିପାରବେ, ଯାହାକି ଆପଣଙ୍କର ଯାହା ସମସ୍ୟା ରହିଛେ, ସେ ସମସ୍ୟାର ସମାଧାନ କରବା ଲାଗିରି କେନ୍ତା କରି ଆପଣଙ୍କର ମୋବାଇଲରେ ଆବେଦନ କରିପାରବେ, ଆରୁ ଆବେଦନ କରବାର୍କେ ହେଲେ କାଣା ପ୍ରୋସେସ୍ ରହିଛେ ଯେ ଇ ଭିଡ଼ିଓ ମାଧ୍ୟମରେ ଆପଣମାନେ ପୁରା ଡିଟେଲ୍ ଜାନିପାରବେ। ସେଥିଲାଗି ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯଦି ଆପଣଙ୍କୁ ଭିଡ଼ିଓ ଭଲ୍ ଲାଗବା ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍ମାନେ ଏତ୍କି ବେଲେ ତକ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର ତେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ପହଲା ଆପଣମାନେ କାଁ କରବେ, ଆପଣଙ୍କର ଯେନ୍ ମୋବାଇଲର କ୍ରୋମ୍ ବ୍ରାଉଜର ରହିଛେ, ସେ କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। ଓପନ୍ କରିଦେଇକରି ସେନ ସର୍ଚ୍ଚ କରିଦେବେ। ଇନ ଦେଖୁନ୍, ଲେଖିଦେବେ janashunani.odisha.gov.in ଲେଖିକରି ଆପଣ ଇନ ସର୍ଚ୍ଚ କରିଦେବେ। ଦେଖୁନ୍, ଇନ ଏନ୍ତା ଲେଖିକରି ସର୍ଚ୍ଚ କରିଦେଲା ପରେ ଆପଣଙ୍କର ସାମ୍ନାରେ ଆଉ ଗୁଟେ ପେଜ୍ଟେ ଓପନ୍ ହେଇଯିବା, ଯେନ୍ଟାକି ଇତାର ଯେନ୍ ଅଫିସିଆଲି ୱେବସାଇଟ୍ ରହିଛେ, ସେ ଅଫିସିଆଲି ୱେବସାଇଟ୍କେ ଆପଣମାନଙ୍କୁ ରିଡାଇରେକ୍ଟ ନେଇଯିବା। ଦେଖୁନ୍, ଅଫିସିଆଲି ୱେବସାଇଟ୍କେ ଆସିଗଲା ପରେ ଇନ ଆପଣମାନେ ଦେଖିପାରୁଥିବେ, ଓଡ଼ିଶାର ଦେଖୁନ୍ ତିନିଟା ମୁଖ୍ୟମନ୍ତ୍ରୀ ଆମର ରହିଛନ୍, ଯେନ୍ଟାକି ଆପଣଙ୍କର ମୁଖ୍ୟମନ୍ତ୍ରୀ ରହିଛନ୍ ମୋହନ ଚରଣ ମାଝୀ, ତାର ସାଙ୍ଗେ ସାଙ୍ଗେ ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂହଦେଓ, ତାର ସାଙ୍ଗେ ସାଙ୍ଗେ ପ୍ରଭାତୀ ପରିଡ଼ା ରହିଛନ୍। ତାପରେ ଆପଣ କାଁ କରବେ, ଇ ପେଜ୍କେ ଆସିଗଲା ପରେ ଟିକେ ଉପରକେ ନେଇଯିବେ। ଉପରକେ ନେଇଗଲା ପରେ ଆପଣମାନଙ୍କୁ ପୁରା ମୁଇଁ ସହଜ ପ୍ରଣାଳୀ ପହଲା ବତେଇ ଦଉଛେ। ଦେଖୁନ୍, ପହଲା କାଁ କରବେ, ଆପଣଙ୍କର ଯେନ୍ ହ୍ୱାଟ୍ସଅପ୍ ରହିଛେ, ହ୍ୱାଟ୍ସଅପ୍ ଜରିଆରେ ଅଭିଯୋଗ ପଞ୍ଜୀକରଣ କରନ୍ତୁ ଏବଂ ଏହାର ସ୍ଥିତି ଯାଞ୍ଚ କରନ୍ତୁ ଲେଖା ହେଇଛେ। ଇନୁ କାଣା କରବେ, ଆପଣଙ୍କର ଯେନ୍ ଇନ ହ୍ୱାଟ୍ସଅପ୍ ନମ୍ବରଟେ ଇନ ଅଛେ, ଦେଖୁନ୍, ଆପଣମାନେ ଦେଖିପାରୁଥିବେ, ଇ ହ୍ୱାଟ୍ସଅପ୍ ନମ୍ବରକେ ଆପଣଙ୍କର ମୋବାଇଲରେ ସେଭ୍ କରିଦେବେ। ଆପଣମାନେ ସମସ୍ତେ ତ ହ୍ୱାଟ୍ସଅପ୍ ବ୍ୟବହାର କରୁଥିବେ। ସେ ହ୍ୱାଟ୍ସଅପ୍ ନମ୍ବରକେ ଆପଣମାନେ ସେଭ୍ କରିଦେଲା ପରେ ଆପଣଙ୍କର ଯେନ୍ ହ୍ୱାଟ୍ସଅପ୍ ରହିଛେ, ସେ ହ୍ୱାଟ୍ସଅପ୍କେ ଓପନ୍ କରିଦେବେ। ଓପନ୍ କରିଦେଲା ପରେ ଆପଣମାନେ ଯେନ୍ତା ଅଲଗା ଲୋକକେ ମେସେଜ୍ କରୁଛନ୍, ସେନ୍ତା ହାଏ ଲେଖିକରି ଗୁଟେ ମେସେଜ୍ କରିଦେବେ। ମେସେଜ୍ କରିଦେଲା ପରେ ଦେଖୁନ୍, ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ, ତଲେ ଇତାର ଆପଣଙ୍କର ପୁରା ଫୁଲ୍ ପ୍ରୋସେସ୍ ରହିଛେ। ହାଏ ଲେଖିକରି ଆପଣମାନେ ଲେଖିଦେଲା ପରେ ପହଲା ଆପଣଙ୍କର ଦେଖୁନ୍ ଲାଙ୍ଗୁଏଜ୍ ଆଏବା, ଆପଣଙ୍କର ଦୁଇଟା ଭାଷା ଆଏବା, ଯେନ୍ଟାକି ଇଂଲିଶ ଆରେ ଓଡ଼ିଆ। ଇଂଲିଶ ଆରେ ଓଡ଼ିଆ ଆପଣଙ୍କୁ ଯେନ୍ଟା କମ୍ଫର୍ଟେବୁଲ୍ ଲାଗ୍ବା, ଯେନ୍ ଭାଷାରେ ଆପଣମାନେ କରିପାରବେ, ସେନୁ କ୍ଲିକ୍ କରିଦେବେ। ଆପଣମାନେ ଓଡ଼ିଆରେ କ୍ଲିକ୍ କରିଦେବେ। ଓଡ଼ିଆରେ କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣଙ୍କର ସାମ୍ନାରେ ଆଉ ଗୋଟେ ପେଜ୍ ଆସିଯିବା, ଯେନ୍ଟାକି ଦୟାକରି ଆପଣ ବିକଳ୍ପ ନମ୍ବର ଟାଇପ୍ କରନ୍ତୁ ଏବଂ ପଠାନ୍ତୁ ଲେଖା ହେଇଛେ। ଅଭିଯୋଗ କରବାର ଅଛେ ବେଲେ ପହଲା ଆପଣ କ୍ଲିକ୍ କରବେ। ତାର ସାଙ୍ଗେ ସାଙ୍ଗେ ଅଭିଯୋଗର ସ୍ଥିତି ଆପଣ ଚେକ୍ କରବାର ଲାଗି ଚାହୁଁଛନ୍ ବେଲେ, ଆଗରୁ ଯଦି ଅଭିଯୋଗ କରିଥିବେ ବେଲେ ଅଭିଯୋଗ ସ୍ଥିତିରେ ଆପଣ କ୍ଲିକ୍ କରିଦେବେ। ତାର ସାଙ୍ଗେ ସାଙ୍ଗେ ଜନଶୁଣାନୀ ପ୍ଲାଟଫର୍ମକେ ଯଦି ଜାନବାର ଅଛେ ବେଲେ ସେଟା ବି ଆପଣମାନେ 3 ନମ୍ବରକେ କ୍ଲିକ୍ କରିଦେବେ। ଦେଖୁନ୍, 1 ନମ୍ବରରେ କ୍ଲିକ୍ କରିଦେବେ। 1 ନମ୍ବରରେ କ୍ଲିକ୍ କରିଦେଲା ପରେ ଆପଣଙ୍କର ଡିଷ୍ଟ୍ରିକ୍ଟ ଇନ ଆସିଯିବା, ଯେନ୍ଟାକି ସବୁ ଡିଷ୍ଟ୍ରିକ୍ଟ ଇନ ଶୋ କରବା। ଆପଣଙ୍କର ଡିଷ୍ଟ୍ରିକ୍ଟ ନମ୍ବର, ଯେତେ ନମ୍ବରରେ ଆପଣଙ୍କର ଡିଷ୍ଟ୍ରିକ୍ଟ ରହିଛେ, ସେ ଡିଷ୍ଟ୍ରିକ୍ଟରେ ଆପଣ ସେ ନମ୍ବରରେ ଆପଣ ଇନ ନମ୍ବର ଟାଇପ୍ କରିଦେବେ। ଟାଇପ୍ କରିକରି ଫିର୍ ମେସେଜ୍ କରିଦେବେ। ଏନ୍ତା କରି ଆପଣ ଆପଣଙ୍କର ଯାହା ବି ଡିଟେଲ୍ ରହିଛେ, ସବୁ ଇନ ଫିଲ୍ଅପ୍ କରିଦେବେ। ଗୁଟେ ପରେ ଗୁଟେ ଆପଣଙ୍କୁ ଫିଲ୍ଅପ୍ କରବାର୍କେ ପଡ଼ବା। ଇ ସବୁ କରିଦେଲା ପରେ ଯେନ୍ଟାକି ଆପଣଙ୍କର ଆପ୍ଲିକେସନ୍, ଯେନ୍ଟାକି ଆପଣଙ୍କର ଅଭିଯୋଗ ହେଇଗଲା ପରେ ଆପଣଙ୍କୁ 15ରୁ 30 ଦିନ ଭିତରେ ଆପଣଙ୍କର ଯାହା ବି ଅସୁବିଧା ରହିଛେ, ସେ ଅସୁବିଧାର ସମାଧାନ ହେଇଯିବା। ତାପରେ ଦେଖୁନ୍, ଆଉ ଗୁଟେ ପ୍ରକ୍ରିୟା ରହିଛେ, ଯେନ୍ଟାକି ଆପଣଙ୍କର ସବୁ ଡକୁମେଣ୍ଟ ଡାଇରେକ୍ଟ ଆପଣ ଇନ ଦେଇପାରବେ। ଇନ ଦେଖୁନ୍, ଅଭିଯୋଗ ପଞ୍ଜୀକରଣ ଲେଖା ହେଇଛେ। ଇଟା ଯେନ୍ଟାକି ଆପଣ ନିଜେ ବି କରିପାରବେ। ଯେନ୍ମାନେ ଯଦି ନିଜେ କରି ନି ପାରନ୍, ସେମାନେ କାଁ କରବେ, ଆପଣଙ୍କର ପାଖେ ଯେନ୍ CSC centre ରହିଛେ, ସେ CSC ସେଣ୍ଟରକେ ଯାଇକରି ଆପଣ ଅଭିଯୋଗ କରିପାରବେ। ଯେନ୍ଟାକି ସେନ ଆପଣଙ୍କର କାଣା ଲାଗ୍ବା, ଆପଣଙ୍କର ଯାହା ବି ଡକୁମେଣ୍ଟ ରହିଛେ, ଯେନ୍ ବିଷୟରେ ଆପଣ କହୁଛନ୍, ସେଥିର୍ଲାଗି ଆପଣ ଗୁଟେ ଲେଖିକରି ଦେବାର୍କେ ପଡ଼ବା। ଯେନ୍ଟାକି ଆପ୍ଲିକେସନ୍, ଆପଣ ଯେନ୍ତା ଆପ୍ଲିକେସନ୍ ଦେସନ୍, ସେନ୍ତା ଗୁଟେ ଆପ୍ଲିକେସନ୍ ଦେବେ। ଆପଣଙ୍କର ଆଧାର କାର୍ଡ଼, ବ୍ୟାଙ୍କ ପାସବୁକ୍, ଯାହା ବି ଆପଣଙ୍କୁ ଡକୁମେଣ୍ଟ ରିକ୍ୱାୟାର୍ଡ ଥିବା, ସବୁ ଡକୁମେଣ୍ଟ ଆପଣ ଦେଇକରି ଇନ ଅଭିଯୋଗ କରିପାରବେ। ଅଭିଯୋଗ କରିଦେଲା ପରେ ଆପଣମାନଙ୍କୁ ସରକାରଙ୍କ ତରଫରୁ ଯେନ୍ଟା କି ମାସେ ଭିତରେ ଇ ସବୁ ଅଭିଯୋଗର ସମାଧାନ ହେଇଯିବା ବୋଲି ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସୂଚନା ଦେଇଛନ୍। ସେଥିର୍ଲାଗି ଯେନ୍ମାନଙ୍କର ଯାହା ବି ଅସୁବିଧା ରହିଛେ, ଇ ଆପଣଙ୍କର ୱେବସାଇଟ୍କେ ଓପନ୍ କରିକରି ଇ ଅଭିଯୋଗକେ ଅତି ଜଲ୍ଦି କରିଦଉନ୍, ଯେନ୍ଟା କି କମ୍ ଦିନ ଭିତରେ ଆପଣଙ୍କର ସବୁ କିଛି ସମାଧାନ ହେଇଯିବା।